ଆଜିକାଲି ପନିପରିବା ବହୁତ ରେଟ୍ ହେଇଛେ ମାର୍କେଟ ନେ। ତମର ଆଡେ କର୍କଟ ରେଟ୍ କେତେ ଅଛେ? ଆମର ଆଡେ ତ 200 ଟଙ୍କା କେଜି ହେଇଛେ। ଚାଲ ଦେଖମା। ମତେ ମୋର୍ ଜାନୁ ପନିପରିବା ଟିକେ ଆନି ଯ ବୋଲିକରି ଖୁବ୍ ଟାଇମ୍ ନୁ ପଠେଇଛନ୍। ବାକି ମୁଇଁ କାଁ କରବି, ବର୍ଷା ତ ଖୁବ୍ ହଉଛେ, ହେଥିର୍ ଲାଗି ଲୋକ ରହି ଯାଇଛେ। ବର୍ଷା ଟିକେ ସିସମାଲା ବଲେ ହେଲା କେ ବାଇକ୍ ଧରି କରି ଚାଲନୁ ମାର୍କେଟ କେ। ଫିର୍ ବି ବର୍ଷା ଟିକେ ଟିକେ ହଉଛେ ନା, ତଥାପି ଆମେ କିନ୍ନେ ନେଇ ଅଟକି କରି ଡାଇରେକ୍ଟ ପଲେଇ ଆସୁ ମାର୍କେଟ କେ। ଇନେକେ ବି ଯାହା ସବୁ କିଛି ମାଗବାର ଥିଲା ସବୁ ମୁଇଁ ଫଟାଫଟ ମାଗି ଦେସି ଆର୍ ମତେ ବି ଫଟାଫଟ ଦି ଦେସନ୍। ଇ ସବୁ ଜିନିଷ ମାନେ ଯେତେ ବର୍ଷା ହେଲେ ବି ଆନି ହେବାକେ ଏକା ପଡସି। ଦେଖୁଛ ତ ଆମର ଭବାନୀପାଟଣା ଡେଲି ମାର୍କେଟ ପୁରା ଛିନା ପଡିଛେ। ଇ ପଲିଥିନ ଭିତର ସାମାନ ଯେତେ ଓଜନ ଲାଗୁଛେ ଯେ ମୋର ଆଙ୍ଗୁଠି ଦୁଖି ଗଲା ନା। ଆଜିକାଲି କୋରକୋଏଟ ଗୁଟେ କେଜି କେ କେତେ ରେଟ୍ ଅଛେ ଜାନିଛନ୍ ତ? ଆମର ଭବାନୀପାଟଣା ନେ ଗୁଟେ କେଜି କେ ଏକା 200 ବିକୁଛନ୍। ନୂଆ ନୂଆ କୋରକୋଏଟ ଆସିଥିଲା ବେଲେ ନା 350 ବିକୁଥିଲେ। ମୁଇଁ କୋରକୋଏଟ ଅଧା କେଜି, ଟମାଟୋ ଅଧା କେଜି ଆରୁ ବରବଟି ଅଧା କେଜି ମାଗସି। ଏବେ ବି ଭୁରି ଭୁରି ବର୍ଷା ନାଇଁ ଛାଡ଼ବାର, ସେଥିଲାଗି ହରବରି କରି ମୁଇଁ ଘରକେ ପଲେଇ ଆସି। ମୁଇଁ ଘରକେ ଆସିକରି ଦେଖସି ଯେ ଭାତ ହେଇ ଯାଇଥିସି ନା। ମୋର୍ ଜାନୁ କହେସନ୍ ଯେ ପୋଟଲ ତମେ କାଟ। ତାପରେ ମୁଇଁ ପୋଟଲ କଟିଂ ଫଟାଫଟ କରିଦେସି। ମୁଇଁ ପୋଟଲ ଇବାଟ କାଟୁଛେଁ ଆରୁ ମୋର୍ ଜାନୁ ଯେ ସିଆଡ଼େ ଡାଲି ଭାଜୁଛନ୍। ମୋର୍ ଜାନୁ କହୁଛନ୍ ଯେ ଆଜି ଡାଲି ଆଉ ଘାଣ୍ଟ ତରକାରୀ ସାଙ୍ଗେ ନେ ଖାଏମା। ମୁଇଁ ସେ ଟାଇମ୍ ଥି ମୋର୍ ଜାନୁ କହେସି ଯେ ତ ଦେଖୁଛ କାଣା, ଷ୍ଟାର୍ଟ କର। ସେ ଟାଇମ୍ ନେ ମତେ ମୋର୍ ଜାନୁ କହେସନ୍ ଯେ ଆଲୁ କେ ତମେ ଚାଁଛ ବୋଲି। ମୁଇଁ ତ ଆଲୁ ଚାଁଛି ନି ଜାନେ, ସେଥିଲାଗି ମୁଇଁ ଚାଁଛି ନି ଜାନେ କହିଦେସି। ତାପରେ ମୋର୍ ଜାନୁ ହିଁ ସବୁ ଆଲୁ କେ ଚାଁଛସନ୍। ସେ କାମ ସରଲା କେ ଜିରା କେ ଭାଜି ଦେସନ୍, ଏଇଟା କୁଟ ହୋ ବୋଲି କରି ମତେ ଦେଇଛନ୍। ସେ ଟାଇମ୍ ନେ ମୋର୍ ଜାନୁ ତେଲ କେ ଗରମ କରି କରି ପିଆଜ କେ ଭାଜୁଛନ୍। ପିଆଜ ଲାଲ ନାଇଁ ଥାଇ ତାର ମୁଇଁ ଜିରା କୁଟି ଦେଇ ସାରିଥିଲି ନା। ଆରେ ଡାଲି ବି ହେଇ ଯାଇ ସାରଲା ନା, ଇଥିନେ ଖାଲି ଧନିଆ ପତର ଟିକେ ଆଡ୍ କରବାର ଅଛେ ଆଉ ମସଲା ଗୁଣ୍ଡ ଟିକେ ଆଡ୍ କରବାର ଅଛେ। ଘାଣ୍ଟ ତରକାରୀ ବନାବା ଲାଗି ମସଲା ରେଡି। ଭିଡିଓ ଆପଣ ମାନକେ ଟିକେ ଅଧେ ବି ଭଲ ଲାଗଲା ବେଲେ ଫଲୋ ଗୁଟେ କରବେ ଆଉ ଲାଇକ୍ କରବାଟା ତ ବିଲକୁଲ ବି ନାଇଁ ଭୁଲବେ।